ହାଏ, ହ୍ୟାଲୋ, ନମସ୍କାର। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେ, ଆଶା କରୁଛେ କି ଆପଣମାନେ ବି ଭଲ୍ ଥିବେ। ତ କିଛି ସ୍ପେଶାଲ୍ ଜିନିଷଟେ ଆସିଛେ ବୋଲି ଆପଣମାନକେ ଯେ ମୁଇଁ ଗଲା ଭିଡ଼ିଓରେ କହିଥିଲି, ସେଟା ଆଜି ଲଗା ହଉଛେ। ତ ଇଟା ଏସି ଲଗାବାର୍ ଲାଗି ଭାଇମାନେ ପଲେଇ ଆସିଥିଲେ। ତ ଏସି ଲଗାବାର୍ ଖୁସି ଗୋଟେ ଅଲଗା, ଯେନ୍ ସଫା କରବାର୍ ଖୁସି ଟିକେ ନିହାରା। ତ ଦେଖିପାରୁଥିବେ, କେତେ ସାରା ଡଷ୍ଟ ମାଟି ଫାଟି ପଡ଼ିଯାଇଛେ, ତାପରେ ଡଷ୍ଟ ହେଇଯାଇଛେ ରୁମ୍ ପୁରା, ଆମର୍ ବେଡ଼୍ ପୁରା ସତ୍ୟାନାଶ ହେଇଗଲା। ତ ସେଟାକେ ସଫା ସୁତର୍ କରବାକେ ଆମକେ 11ଟା ହେଇଗଲା। ତ ଏଟାକେ ସଫା ସୁତର୍ କରବାକେ ବହୁତ ଟାଇମ୍ ଲାଗଲା। ତ ଖାଇ ପିଇ କରି ଶୋଇବାକେ 11ଟା ହେଇଗଲା। ତ ଇନ ଇ ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ କରବି ସକାଲ ଯାଏଁ। ଦେଖୁନ୍, ସକାଲ ପାଲାକେ ମୁଇଁ ବାବୁକେ ସ୍କୁଲ ଛାଡ଼ି ଗଲି। ସ୍କୁଲ ଛାଡ଼ି ଯିବା ରାସ୍ତାରେ ଗୋଟେ ଆମ୍ ଗଛଟିଏ ଅଛେ। ତ ସେ ଆମ୍ ଗଛରେ ନିକେ ବହୁତ ସାରା ଆମ୍ ହେଇଥିଲା। ତ ସେନର୍ ଲୋକ୍ ଜଣକେ ମୁଇଁ କହିଲି କି ଇ ଆମ୍କେ ବିକ୍ରି କରୁଛ କି? ବିକ୍ରି କରୁଛ ଯଦି ଦିଅ ବୋଲି କହେଲାକେ ସେ ଲୋକ୍ କହିଲେ ଯେ ବିକ୍ରି ତ ନାଇଁ କରବାର୍, ବହୁତ ଛୋଟ୍ ଛୋଟ୍ ଅଛେ, ଯଦି ତମେ ନେବାକେ ଚାହୁଁଛ ବେଲେ ନିଅ ବୋଲି କହେଲାକେ ସେନୁ ସେମାନକେ କହିଲି, ଦୁଇଟା ଆମ୍ ଦୁଇଟା ଦିଅ ବୋଲାକେ ହଁ କହିକିନା ଆମ୍ ଦୁଇଟା ଦେଲାକେ ମୁଇଁ ଇଟା ଧରିକିନା ପଲେଇ ଆସ୍ଲି ଘରକେ। ଆରେ ଇନ ମୁଇଁ ଆମ୍ର ଗୋଟେ ବଢ଼ିଆ ଚଟନି ଟିକେ ବନାବି ବୋଲି ଭାବଲି। ତ ଘରକେ ଆସ୍ଲି ଆରେ ମୋର୍ ନିତ୍ୟକର୍ମ ମାନେ ଗାଧା ଫାଧା ଯାହା ଥିଲା ସରେଇ ସୁରା ଦେଲି। ଆଉ ଇଟା ପଖାଲ୍ ଟିକେ ବନେଇଥିଲି, ମୁଇଁ ତ ବାସି ରଖିଥିଲି, ବାବୁ ଲାଗି ଜଣକର୍ ଲାଗି ପଖାଲ୍ ବନେଇଥିଲି। କାଏଁ ଯେ ହଜବେଣ୍ଡର ଥିଲା ଗୋଟେ ଭୋଜି, ତ ସେ ବିଚାରା କହିଦେଇଥିଲେ ନା ମତେ ଯେ ରାତିରେ ମୁଇଁ ପଖାଲ୍, ସରି, ମୁଇଁ ଆଜି ଭୋଜି, କାଲ୍କେ ଭୋଜି ହେବା, ଆଉ ମୁଇଁ ଲେଟ୍ରେ ଆସ୍ବି ବୋଲି କହେଲାକେ ମୁଇଁ ହଁ କହିଥିଲି। ଆଉ ମୁଇଁ ଭାବଲି କି ପଖାଲ୍ ଟିକେ ବନାମି ଆଉ ଚଟନି ଚୁଟନି ଟିକେ ଖାଇମି। ବେଶୀ ଦିନ ହେଲା ବାସି ପଖାଲ୍ ନାଇଁ ଖାଇବାର୍। ଗରମ୍ ପଖାଲ୍ ତ ଡେଲି ଖାଉଛେଁ, ହେଲେ ବାସି ପଖାଲ୍ ନାଇଁ ଖାଇଲା। ଆମ୍ ଚଟନି କରବି ଆର୍ ଖାଇବି ବୋଲିକିନା ଭାବଲି। ଏ ଆମ୍ ଗଛ୍କେ ମୁଇଁ ପ୍ରାୟ ବହୁତ ଦିନରୁ ଦେଖିଥିଲି ନା, ଯେ ଏନ୍ତା ନାଇଁ ମାଗି ପାରୁଥି। ଛୋଟ୍ ଥିଲା ତ କାଣା ବୋଲି କହିଲେ ମାଗବ। ତ ଏଇଟା ମୁଇଁ ବାଇଗଣ ଭଜା, ଆଲୁ ଭଜା ଟିକେ କରିଦେସି, ଆର୍ କିଛି ବେଶୀ କିଛି ନାଇଁ ରାନ୍ଧେ ବୋଲିକରି ଭାବଲି। ପଖାଲ୍ ସାଙ୍ଗେ ବାବୁକେ ବାଇଗଣ ଭଜା ତାର୍ ପ୍ରିୟ ଜିନିଷ। ସେ ବାଇଗଣ ଭଜା ଦେଖିଲେ, ବାଇଗଣ ଭଜା ହେଇଯାଇଥିଲେ ଆର୍ ତାକେ କିଛି ଦରକାର୍ ନାଇଁ ପଡ଼େ ନା। ତ ଇନ ମୁଇଁ ବାଇଗଣଟାକେ ଭଜା କରିଦେଲି, ମାନେ ଇ ତାୱାରେ ସେକି ଦଉଛେଁ। ତ ଇନ ବାବୁ ଲାଗି ପଖାଲ୍ ଟିକେ ରାନ୍ଧିଦେଲି। ଆଉ ପଖାଲ୍, ସରି, ପଖାଲ୍କେ ଘୋଡ଼େଇକିନା ରଖିଦେଲି। ଇନ ଥିଲା ମୋର୍ ବାସି ପଖାଲ୍, ଯେନ୍ଟା କି ଆମ୍ର ବାସିର କମ୍ବିନେସନ୍ ଯେ ଖାଇଛେ ସେ ଜାଣିପାରବା। ତ ଇନ ମୁଇଁ ଆମ୍କେ, ଇନ ତ ସିଲବଟା ନାଇଁ ନା, ତ ସେ ଲାଗି ମୁଇଁ ଗ୍ରାଇଣ୍ଡିଙ୍ଗରେ ଗ୍ରାଇଣ୍ଡିଙ୍ଗ କରିଦେଲି। ତ ଟିକେ ଦରଦରା ପିସିଛେଁ, ଗୋଟେ ଗୋଟେ ଗୋଟା ଗୋଟା ରହିଯାଇଛେ। ତ ମୁଇଁ ଇନ ଭଏସ୍ ଓଭର୍ ଦଉଛେ ଆର୍ ବାବୁ ଇନ ଖେଲୁଛେ, ଲାଗି ବାବୁର ସାଉଣ୍ଡ ବି ଆପଣମାନେ ଶୁନି ପାରୁଥିବେ। ତାୱା, ସରି, ଇନ ଆଉ ଟିକେ ଅଏଲ୍ ଦେଇଦେଲି ଆଉ ଘୋଡ଼େଇ ଦେଲି। ଘୋଡ଼େଇ ଦେଲା ପରେ ଉଲ୍ଟେଇ ଦେଇଥିଲି ନା, ଗୋଟେ ସାଇଡ଼୍ ହେଇଯାଇଥିଲା, ଗୋଟେ ସାଇଡ଼୍ କରିଦେଲି। ଆଉ କେତେଟା ଯେନ୍ ଯେନ୍ ବାଇଗଣଟା ହେଇଯାଇଥିଲା, ଆଲୁ ଟିକେ ସିଝବାକେ ଟିକେ ଟାଇମ୍ ଲାଗଲା। ବାଇଗଣ ହେଇଯାଇଥିଲା, ସେଟାକେ ନେଇକି ଗୋଟେ ପ୍ଲେଟ୍, ଗୋଟେ ଗିନାରେ ନେଇଗଲି, ଆର୍ ଆଲୁକେ ଆଉ ଟିକେ ଟାଇମ୍ ରଖିଦେଲି। ହେତ୍କି ଭିତରେ ଟାଇମ୍ ହେଇଯାଇଥିଲା ନା 10:30। ଆଉ ଆଜି ବାବୁ ସ୍କୁଲରୁ 10:30ରେ ଆସ୍ଲା, ତାକର୍ 11:30ରେ ଛୁଟି ଥିଲା, 10:30 ହେଇଗଲା ଛୁଟି। ତ 10:30ରେ ଆସ୍ଲା ପରେ ବାବୁକେ ଖୁଏଇ ଖୁଆ ଦେଲି, ଆର୍ ମୁଇଁ ବାସି ପଖାଲ୍, ଆମ୍ ଚଟନି, ଆର୍ ବାଇଗଣ ଭଜା, ଆର୍ ଆଲୁ, ଆର୍ ପିଆଜ୍। ତାର୍ କମ୍ବିନେସନ୍ଟା ଆପଣମାନେ ଜାଣିପାରୁଥିବେ କେତେ ଟେଷ୍ଟି ଥିଲା, କେତେ ବଢ଼ିଆ ଲାଗୁଥିଲା ବୋଲିକିନା ଆପଣମାନେ ଭାବି ପାରୁଥିବେ। ଭିଡ଼ିଓଟା ଯଦି ଭଲ୍ ଲାଗୁଛେ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି।